ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ମାନେ ବି ଭଲରେ ଅଛୁ। ଟାଇମ୍ ହେଇଯାଇଛେ 5:30ଟା, ଆଉ ଆମର୍ ଆୟାନ ଦେଖ ଉଠି ସାରିଲାନ, ଆଉ କୁରକୁରେ ଖାଇବି ବୋଲଛେ ସକାଲୁ ସକାଲୁ। ବୋଇଲେ ଏଟା ଫିର୍ ଆଲୁ ଚିପ୍ସ ଥିଲା, ବୋଇଲେ ତାହାକେ ଦେଇଛେଁ, ହେଟା ଶାଲ୍ ସୁଇଲ୍ ଘୁଡ଼େଇ ଦେଇଛେଁ ତାହାକେ। ଦେଖୁନ୍। କାଣା ଖାଉଛୁ ହେଟା? ଆଲୁ ଚିପ୍ସ ଖାଉଛୁ? ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ କହିଦେ, ହାଏ କରିଦେ। ମୁଇଁ ତ କହିଲି ନ, ତୁଇ ଟିକେ ହାଏ କରିଦେ, ହାଏ କରିଦେ, ହାତ ହଲେଇ ଦେ। ହାଏ ସାଙ୍ଗମାନେ ବଲ୍। ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ତ ଇଛେନ୍କା ଇଟା ସେ ବି ଉଠଲା, ମୁଇଁ ଉଠଲି ନ ତ, 5ଟାରୁ ଉଠଲି ନ। ଆଉ ବାପା ଅଛନ୍? ହଁ, ବାପା ଅଛନ୍ ତ। ତ ଏଇଟା ତାହାକେ ମୁହଁ ମୁହାଁ ଧୋଇକରି କିନି ଏଇଟା ତାହାକେ ଦେଇ ଦେଇଛେଁ ଆଲୁ ଚିପ୍ସ। ବିସ୍କିଟ୍ ଆଉ କ୍ଷୀର ଖାଇବୁ କାଁ ବୋଲକ ନାଇଁ ବୋଇଲା। କେଁ ଆଜି ବେଲ ଉଇଲା ଯେ ସକାଲୁ ସକାଲୁ କୁରକୁରେ ଖାଇବି ବୋଇଲା ହେଲା। କିଛି ଭିଡ଼ିଓ ଏଡ଼ିଟିଂ କରିବି, ଏନ୍ତିରେ ବି ତ ଟିକେ ଟିକେ ଇଏ ଅଛେ ତାଲି, 5:30ଟା ହେଇଛେ କିନି, ବୋଇଲେ ଅନ୍ଧାର ଅଛେ ତାଲି। ତ ଯାଏସି ମୁଇଁ ଭିଡ଼ିଓ ଟିକେ ଏଡ଼ିଟିଂ କରିବି, ତାର୍ ପରେ ଏତକର୍ ବନ୍ଢା ଯତ୍ରା କରି ସାରିଲିନ। ଏତକର୍ ଗଧା ଗୁଧି କର। ପାନି ତ ଯେନ୍ ଜାଡ଼ା ଜାଡୁଛେ କିନି, କାଣା ସକାଲୁ ସକାଲୁ ଗାଧବି ବଲବ, ପୁରା ଟାଙ୍କିର୍ ପାନି ଯେନ୍ତା ହିସାବରେ ଜାଡୁଛେ ଯେ। ବାବୁ, ତୁଇ ଯେନ୍ ମୁହଁ ଧୁଇଲୁ, ପାନି କେନ୍ତା ଲାଗଲା? ତୁଇ ଯେନ୍ ମୁହଁ ଧୁଇଲୁ, ପାନି କେନ୍ତା ଲାଗଲା? ତତିଗଲା? ତତିଗଲା, ଜାଡ଼ିଗଲା କି ତତିଗଲା? ଜାଡ଼ିଗଲା। ଯେନ୍ ଶୀତରେ ପୁରା ଦେଖୁନ୍ କେନ୍ତା ଖରା ପୁରା ଆସ୍ଲାନ, ଆମେ ଯାଉଛେ ଖରା ଖୁରି ଟିକେ ବଇସୁଁ ଖରାରେ, ତାପରେ ଯିବି ଫୁଲ ଫୁଲା ଯୁଡ଼େ ତୁଲବି। ଆଜି ତ ସଂକ୍ରାନ୍ତି, ତ ପୂଜା କରାହେବା ମିନ୍ ଅରୁଆ ତ ଆଜି ରନ୍ଧା ହେବା। ବସିଦେ ବାବୁ, ଖରାରେ ଟିକେ ବସିଦେ। ପୁରା ଜାଡ଼ି ଯାଉଛେ। ଟିକେ ଖରା ହଉ, ଗାଧମୁ ବା। ହେତୁରୁ କୁନୁ। ହଁ, କହିଦେ ତ ଟିକେ ତୁଇ। ହାବ କରବୁ। ଏତେ ବୋଲୁ ହାବ କରବୁ, ଜାଡ଼ି ଯିବୁ ଗୋ ମୋର୍ ଧନ। ହାବ କରବି। ହଁ, ହାବ କରବୁ। ସୁଇଟର ପିନ୍ଧେଇ ଦଉଛନ୍ତି ନାଇଁ ବୋଲଛେ, ହଁ। ତାକୁ ଶୀତ କରୁଛେ କି ନାଇଁ ଯେ, ଆଁ? ନାଇଁ ନ, ସୁଇଟର ନାଇଁ ନ, ଯା ଭାଗ। ହେ ଦେଖ ରେ, ପାରା ମାନଙ୍କୁ ଯା ଖୁଦ ଆନିଦେବୁ, ଖାଇବେ, ଆଇଲେ ନ ହେଦେ ପାରା ମାନେ। ଫାଇନାଲି ଦେଖୁନ୍ ସାଙ୍ଗମାନେ, ଗାଧି ଗୁଧା କି ଆଇ ସାଇଲୁ ନ, ବାକି ପାନି ଯେନ୍ ଜାଡ଼ା ଜାଡୁଥିଲା ନା। ଆୟାନ ବି ଗାଧି ଗୁଧା କି ଆଇ ସାରିଲାନ। ଆଉ ଇଟା ଗାଧି ସାଇଲୁ ନା ପୁଅ? ହଁ। ଦେ, ମତେ କ୍ରିମ୍ ଦେ, ମାଖସି ଦେ। ତ ଦେଖୁନ୍ ସାଙ୍ଗମାନେ, ମୋର୍ ଗଧା ପଧା ଇଟା ସରିକିରି କିନି ପୂଜା ପୂଜି କରି ସାରଲି। ଆଜି ଯେହେତୁ ସଂକ୍ରାନ୍ତି, ତ ଇଟା ସୁଜି ଉପମା ଟିକେ କରିଦଉଛେ। ଏନ୍ତିରେ ବି ଟାଇମ୍ ହେଇଗଲାନ 9:30, 9:30, ହଁ, 10:30ଟା ହେଇଗଲାନ। ସୁଜି ଭାଜବାର କଥା ମୁଇଁ ଇଟା କିନି, କାଜେନ୍ ସେଦିନ ମଇଦା ସେ ପକେଟ୍ରେ ଅଛେ, ମୁଇଁ ସୁଜି ବୋଲି ରୁକି ଦେଇଥିଲି, ଇଟା ମୁଇଁ କାଢ଼ଲି, କେନ୍ତେ ଟିକେ ରୁକିଥିଲି। ତାପରେ ମୁଇଁ ହେଟା ସୁଜି କରିଦେଲି। କାଁ କରବ କହ, ତରାବୁରାରେ। ତରାବୁରା ବୋଇଲେ ମୁଇଁ ଆକ୍ଚୁଆଲି ଦେଖି ହିଁ ନାଇଁ ପାରିଲି, ବୋଇଲେ ମୁଇଁ ଭାବିଲି ମଇଦା ତ ନାଇଁ, ହେଟା ସୁଜି ବୋଲିକିରି କିନି, ଆଉ ଦେଖି ନାଇଁ, ସାଙ୍ଗେ ସାଙ୍ଗେ ନ ରୁକିଦେଲି ବୋଇଲେ ଦେଖିଲା ବେଳକୁ ସେଟା ମଇଦା। ବୋଇଲେ ହେଟା ମୁଇଁ ଉଲଚିଲି ଆଉ ଇଟା ମୁଇଁ ସୁଜିକ ଭାଜୁଛେ। କାଁ କରବ କହୁନ୍, ଏନ୍ତା ହେସି ପିରେ ପିରେ। ଆୟାନ ବି ଗାଧି ସାରିଲାନ, ମା ପୁଅ ଏକାସରି ଗାଧି ଦେଲୁ। ଆଡ଼ା ପୂଜା ପୂଜି କରି ସାରିଲି, ଆଉ ଏଇଟା ଉପମା ଟିକେ କରୁଛେ। ତ ଦେଖୁନ୍ ସାଙ୍ଗମାନେ, ଏଇଟା ଆମର ଉପମା ହେଇଗଲାନ। ଆଉ ଏଇଟା ଭାତ ପାନି ବସେଇ ଦେଲିନ, ଅରୁଆ ରାନ୍ଧବାର୍ ଲାଗି ଯେନ୍। ଦେ, ଦେବି ଦେ, ଟିକେ ନେବୁ କାଁ ଦେ। ଆଁ? ହେତ୍କି ଖାଇବୁ? ହଁ, ଯା। ହେତା ପରେ ଖାଇବା ସେ। ତ ଦେଖୁନ୍ ସାଙ୍ଗମାନେ, ଏଇଟା ଆମର ଅରୁଆ ଭାତ ହେଇକରି ଏଇଟା ଖଟା ବସେଇ ଦେଇଛେ, ଏଇଟା ଖଟା ବସିଛେ। ଆଉ ଭଜା ଟିକେ କରବି ଯାଉଛେ। ହଁ। ହାଇ କରିଦେ। କାହିଁ ଯାଉଛୁ? ଡିଜେ ଦେଖି ଯାଉଛୁ? ଡିଜେ ଦେଖି। ତ ସାଙ୍ଗମାନେ, ଆମେ ଟିକେ ବାହାରକେ ଯାଉଛୁ। ତ ଦେଖୁନ୍ ସାଙ୍ଗମାନେ, ଇଟା ଟିକେ ବାହାରକେ ଆମେ ଯାଉଛୁ ମାର୍କେଟିଂ କରି। ଆଉ ଇଟା ଟାଇମ୍ ହେଇଯାଇଥିଲାନ, 4ଟା ବାଜି ଯାଇଥିଲାନ। ତ ଜଲ୍ଦି ଯାଉଛୁଁ, କାଏଁ ହେଲା କି ଜଲ୍ଦି ଆସ୍ମୁ ବି, ସନ୍ଧ୍ୟା ହେଲେ ବି ଶୀତ କରୁଛେ କି ନି, ହେଥିର୍ଗୁନୁ। ତ ଏଇଟା ଟିକେ ଯାଉଛୁଁ ମାର୍କେଟିଂ ପତ୍ର କର୍ମୁ। କାଲ୍‌କି ଆମର୍ ଘରକେ ଟିକେ ଯିବାର୍ ଅଛେ, ମୋର୍ ବାପାର୍ ବାପା ନା ତ ପଡ଼ିଛନ୍ ବୋଇଲେ ଦେଖି ଯିବି। ତ ହେଟା କାମ ଘର ବି ଦୁଇଟା ଥିଲା, ତ ସବୁ ପଟେ ପୁଟା କରି ଆସ୍ମୁ, ହେଟା ଗାମଛା ଗୁମଛି ବି ଘିନିକରି ଆସ୍ମୁ ଯେନ୍ ଯିବାର୍ ଲାଗି। ତ କାମ ବେଲକ ନାଇଁ ଯାଇନ, କାଏଁ ଲାଗି ନା ତାକର୍ ଦଶା ଦୁସି ଏନ୍ତା ବୁଧବାର ଗୁରୁବାର ଏନ୍ତା ଆଡ଼େ ପଡୁଥିଲା କି ନି ବୋଇଲେ ଯାଇ ନାଇନ। ତ ହେଥିର୍ଗୁନୁ ଇଟା ଯିବି, ସବୁ ଆଡ଼େ ସେଟା ବି ପଟେଇଦେବି ଆଉ ମୋ ଦାଦାକେ ବି ଦେଖିକି ଆସ୍‌ବି। ତାର୍ ଦେହ ଟିକେ ଭଲ୍ ନାଇଁନ, ତ ହେଥିର୍ଗୁନୁ ଇଟା ଆସିଛୁଁ। ଇଟା ଆଘ ଦେଖୁନ୍, ଇଟା ଗୋଲବଜାର ଦୁର୍ଗା ମନ୍ଦିର୍ କଇବଟି ଆସ୍‌ଲୁ ବୋଇଲେ କିନି ଟିକେ ଚପଲ୍ ଚୁପାଲ୍ ବି ଆନ୍‌ମୁ, ଘିନ୍‌ମୁ। ତ ଇଟା ସେଥି ସାମ୍ନାରେ ଇଟା ଟିକେ ମହାପ୍ରଭୁଙ୍କ ଟିକେ ଦର୍ଶନ କରିଦେଲୁ ଆଘ। ଇନେ ଟିକେ ମେଲା ଥିଲେ ବୋଇଲେ ଯାଉଁ ଟିକେ ଦର୍ଶନ କରିଦେମା ବୋଇଲେ, ଦର୍ଶନ କରିକି ଯିମୁ, ଟିକେ ଚପଲ୍ ଚୁପାଲ୍ ଘିନ୍‌ମୁ, ଚୁଡ଼ି ଟିକେ ଘିନ୍‌ବି। ଆଉ ହେନ୍ତି ଘିନା ଘୁନି ଟିକେ କରବି। ଆଉ କାଁ କାଁ ଘିନ୍‌ଲି, କାଣା କାଣା ଯେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଇଟା ମା ପୁଅ ଦର୍ଶନ କରି ଯିବାର୍ ଲାଗି ଇଟା ଭିତ୍ରେ ଗଲୁ। ଆୟନ ବାପା ଇଟା ବାହାରେ ଅଛନ୍ ଆଉ ଭିଡ଼ିଓ କରୁଛନ୍ ସେ। ମୋର୍ ପୁଅଟା ଦେଖୁନ୍ ଘଣ୍ଟି ବଜାବି ବଲବା ବୋଇଲେ ଟେକିବି ଯେ ସେ ତଥାପି ବି ବଜେଇ ନାଇଁ ପାରେ। ତ ମା ଘଣ୍ଟି, ଯେନ୍ ମନ୍ଦିର୍‌କେ ବି ଯାଉ କିନି ସେ ମା ଆଗ ଘଣ୍ଟି ବଜାବି ବଲବା ହେଲା। ଇନେ କିନି ନାଇଁ ହେଲା, ମୋର୍ ହାତରେ ତ ନାଇଁ ପହଞ୍ଚବା, ତାର୍ ହାତ କାଁ ପହଞ୍ଚବା? ମୁଇଁ ତାହାକେ ଟେକିଲି ବି ଯେ ପହଞ୍ଚଲା ଯେ ବଜେଇ ନାଇଁ ପାରଲା ମୋର୍ ପୁଅ। ତ ଏଇଟା ଇନେ ଦର୍ଶନ କରିକରି ଆଗ ଟିକେ ଇନେ ଚପଲ୍ ଘିନ୍‌ମୁ, ଏଇ ସାଇଡ଼୍‌ରେ ଯେନ୍ ଅଛେ ଦୁକାନ୍। ତ ଚପଲ୍ ଚୁପାଲ୍ ଟିକେ ହେନୁ ଘିନ୍‌ମୁ। ତାପରେ ଏତକ ଫିନ୍ ବାବୁର୍ ଲାଗି ଘିନ୍‌ବାର୍ ଅଛେ ଯେନ୍ ଟୁପି ନାଇଁ କାଁ, ଯେନ୍ କାଁ କହେସନ୍ ହେଟା, ମଫଲର୍ କି କାଣା ଯେନ୍ କାନରେ ଖାପଲାଟା, ହେଟା ବି ଟିକେ ବାବୁଟା ଘିନ୍‌ବାର୍ ଅଛେ। ଶୀତ ଦିନ ଆସ୍‌ଲାନ, କେନ୍ତା ଶୀତ ଇଟା ଦେଖୁନ୍। ମେଘୁଆ ପାଗ ଲାଗି ବୋଲି ଶୀତ ନାଇଁ ଜଣା ପଡୁଥିଲା। ମେଘୁଆ ପାଗ ଯେନ୍ତା ଫାଙ୍କି ଗଲା, ପୁରା କେନ୍ତା ଶୀତ ଦେଖୁନ୍, ପୁରା ନାଇଁ କହନ ରେ ବୁଆ ଯେନ୍ ଶୀତ କରୁଛେ। ତ ବାବୁର୍ ଲାଗି ହେଟା ଗୁଟେ ଘିନ୍‌ମୁ ବି, ହେନ୍ତି ଘିନା ବିକିନା କରିକରି ଯିମୁ। ତ ଏଇଟା ଆଘ ଦର୍ଶନ ଟିକେ ଇନେ ମା'କେ। ମୁଇଁ ଫାର୍ଷ୍ଟ ଟାଇମ୍ ଆଜି ମନ୍ଦିର୍‌କୁ ଆସିନା। ସବୁଦିନ ଆଏସି ତ ଏଇ ବଟେ, ବଟ୍ କେବେ ମନ୍ଦିର୍ ଭିତରକୁ ହିଁ ଆସି ନାଇଁ ଥାଇ। ତ ଫାର୍ଷ୍ଟ ଟାଇମ୍ ଆଜି ଆସିଲି, ମା'ଙ୍କୁ ଦର୍ଶନ କଲି, ବହୁତ ଭଲ୍ ଲାଗଲା ବି। ତ ଏଇଟା ଦେଖୁନ୍, ଇ ସାଇଡ଼୍‌ରେ ଦୁକାନ୍ ଯିମୁ ବୋଲୁଥିଲୁ, ଇ ସାଇଡ଼୍‌ରେ କିନି ଥିଲା ଏଇଟା କାଁ ସେଲ୍ ଚାଲୁଥିଲା ଦେଖୁନ୍, 150, 200, 250, ତିନିଟା ଭେରାଇଟିର ଥିଲା। ତ ମୁଇଁ ମୋର୍ ଲାଗି ବି ସାରେ ଆନବି, ଆୟନ ବାପା ବି ତାକର୍ ଲାଗି ବି ସାରେ ଆନବେ। ଏନ୍ତି ଦୁଇ ତିନି ସାର୍ ଚପଲ୍ ଧରମୁ, ମୋର୍ ଲାଗି ଦୁଇ ସାର୍ ଆଉ ଆୟନ ବାପା ଲାଗି ସାରେ, ଏନ୍ତେ ଧରିକରି ସବୁ ଏଇଟା ଆମେ ଇନୁ ଯିମୁ। ଆଉ ଗାମଛା ପତରଟା ନା ଆମର୍ ଏ ବାଡ଼ମୁହଁ ବି ବସିନ, ଆମ ଘର୍ ପାଖେ ଗୁଟେ ଦୁକାନଟେ ଅଛେ, ସେନୁ ହିଁ ଘିନ୍‌ମୁ ଗାମଛା ପତରଟା ଯେନ୍ ନେବାର୍ ଲାଗି ଯେନ୍ ଭେଟ୍ ହେଇଯିବାର୍ ଅଛେ ଦୁଇ ଜାଗାକେ, ତ ହେଥିର୍ଗୁନୁ ନାଇଁ ଯାଇନ ବଇଲେ କିନି ହେଥିର୍ଗୁନୁ ଗାମଛା ପତର୍ ବି ଟିକେ ଘିନା ଘୁନି କର୍ମୁ। ତ କାଲ୍‌କି ବାହାରବି ସକାଲୁ, କାଲି 9ଟାରେ ବସ୍ ଅଛେ ମୋର୍, ତ କାଲ୍‌କି ଯିବି। ଆୟନ ବାପାକ ବି ଯିମା ବୋଲଛୁଁ, ତିନି ଜଣ ମାଇପିଲା ଯିମା ଆଉ ପଲେଇ ଆସ୍‌ମା ବୋଲଛୁଁ। ଦେଖମୁ କାଣା କାଣା ହେବା ଯେ, ସେମାନେ ଯିବି ବୋଲଛନ୍ ଫିର୍ ନାଇଁ ଯାଁ ବୋଲଛନ୍ ଫିରେ, ତ କେନ୍ତା କାଣା ହେବା ଯେ କେ ଜାନଛେ। ଦେଖୁନ୍ ତ ଇଟା ସବୁ ମୁଇଁ ଘିନି ଘୁନା କରି ଅଲରେଡ଼ି ଘରକେ ଆସି ବି ସାରଲିନ। ଇଟା ଶାଲ୍ ଦୁଇଟା, କମ୍ବଲ୍ ଦୁଇଟା ବି ନେଇକି ଆସିଲି, ଚୁଡ଼ି, ମୋର୍ ଲାଗି ଚୁଡ଼ି ଟିକେ, ହେନ୍ତି କରି ନେଇକରି ଇଟା ସବୁ ଆସିଲୁ। ଏଇଟା ସେମାନେ ବୁଲି ବି ଆସିଛନ୍ ଦେଖୁନ୍। ଆସିଥିଲେ ଫିରେ ମୁଇଁ ନାଇଁ ଥାଇ ଯେ ପଲେଇଥିଲେ। ତ ମୁଇଁ ଫିନ୍ ଫୋନ୍ କଲି ହେଟା, ତ ଫିନ୍ ଆସିଛନ୍। ଆଉ ଆମର୍ ତାକ ଦେଖ ନ ଟିଙ୍କୁଡ଼ୁକେ, ସେ ବସିକି ଝାଲମୁଢ଼ି ଖାଉଛେ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏଇ ବ୍ଲଗ୍‌ଟା। ଆଶା କରୁଛି ସମସ୍ତଙ୍କୁ ଭଲ ଲାଗିଥିବ। ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଆମର ଚ୍ୟାନେଲ୍‌ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ଆମ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିରି ହିଁ ଯିବେ। ତ ରହୁଛେ ସାଙ୍ଗମାନେ, ବାଏ ବାଏ।